ହ୍ୟାଲୋ ମାଇ ଡିୟର୍ ଫ୍ରେଣ୍ଡସ୍, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସରିତା ପ୍ରଧାନ ବ୍ଲଗ୍‌ରେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ଫ୍ରେଣ୍ଡସ୍, ଚାଲୁନ୍ ଆଜିର ଭିଡିଓକେ ଷ୍ଟାର୍ଟ କର୍ମା। କୁନ୍ଦ୍ରୁ ଆଉ ଆଲୁ ଭାଜବାର୍ ଲାଗି ପହେଲା ଆମେ ନେଇଯିମା ଫ୍ରେଶ୍ ଫ୍ରେଶ୍ କୁନ୍ଦ୍ରୁ ଆଉ ଆଲୁ। ସେଟା ଛୋଟ୍ ଛୋଟ୍ ପିସ୍‌ରେ ଯେନ୍ତା ଆପଣମାନେ ଚାହେଁବେ କାଟି ପାରବେ। ତାପରେ ଆମେ ଏଥି ଡାଲମା ତେଲ୍। କଢ଼େଇ ଏବେ ହେଇଗଲାନ ଗରମ। ତେଲ୍ ଦେଇଦମା, ଯେତେ କୁନ୍ଦ୍ରୁଥି ଲାଗ୍‌ବା। ତେଲ୍ ଗରମ ହେଇଗଲା ପରେ ଆମେ ଏଥି ଡାଲମା ସୁରସୋ। ସୁରସୋ ଟିକେ ମୁଇଁ ବେଶୀ ପକଉଛେଁ, କାଏଁଯେ କି ଟେଷ୍ଟ ବହୁତ ବଢ଼ିଆ ଆଏସି। ସୁରସୋ ଫୁଟିଗଲା ପରେ ଆମେ କୁନ୍ଦ୍ରୁ ଆଉ ଆଲୁକେ କଢ଼େଇରେ ଡାଲିଦମା, ଭଲ୍ କରି ମିକ୍ସ କରିଦମା ଦୁଇଟାକେ, ଯେନ୍ତା କି ତେଲ୍ ସବୁଆଡ଼େ ଲାଗିଯିବା। ଇଟା ହେଇସାରଲା ପରେ ଆମେ ଇଥି ଡାଲମା ସ୍ୱାଦ ଅନୁସାର ନୁନ୍। ଆପଣମାନେ ଯେତେ ନୁନ୍ ଖାଏସନ୍, ହେତେ ସ୍ୱାଦ ଅନୁସାର ଲଗେଇ ପାରବେ। ନୁନ୍ ଲଗେଇ ସାରଲା ପରେ ଭି ଆମେ ଭଲ୍ କରି ଇଟାକେ ଘାଣ୍ଟି ଦମା। ବହୁତ ହି ଇଜି ରେସିପି ଏ, ଆପଣମାନେ ଇଜିଲି ଇଟାକେ ଘରେ ବନେଇ ପାରବେ। ତାପରେ ଆମେ ଏଥି ଡାଲମା ହଲ୍‌ଦି। ହଲ୍‌ଦି ଡାଲଲା ପରେ ଆମେ ଏଥି ଡାଲମା ଟିକେ ମିର୍ଚା ଗୁଣ୍ଡ ଆଉ ମସଲା, ଯେନ୍ ଭି ମସଲା ଥିବା ଆପଣମାନଙ୍କର ଘରେ, ଧନିଆ ପତରର ମସଲା, ଗରମ ମସଲା, ସବୁ ଏଥି ଡାଲିକି ଆମେ ଫିର୍ ସେ ମିଶେଇଦେମା। ଭଲ୍ ଭାବେ ଇଟା ମିଶିଗଲା ପରେ ଆମେ ଇଟାକେ ପାଏନ୍ ଟିକେ ଦେଇକିରି ଖାପନି ଖାପିଦେମା। ଇଟା ଦେଖୁନ୍, ମୁଇଁ ମିଶେଇଲିନ। କାଁଜେ ପାଏନ୍ ଦେମି? ଆଲୁ ସିଝବା କହିକିରି। ଗୁଟେ ଗୁଟେ ଆଲୁ ଜଲ୍‌ଦି ସିଝି ଯାଏସି ବିନା ପାନି ଦେଇକିରି, ଲେକିନ୍ ଇ ଆଲୁ ଟିକେ କମ୍ ସିଝୁଛେ। ଯେନ୍ ଆଲୁ ନି ସିଝେ, ସେଟା ଟିକେ ପାଏନ୍ ଦେଇକିରି ଆପଣମାନେ ଖାପନି ଖାପି ଦଉନ୍, ଅଟୋମେଟିକ୍ ସିଝିଯିବା। ମଝି ମଝିଥି ଘାଣ୍ଟୁଥିମା, ତଲି ନି ଲାଗେ କହିକି। ଲୋ ଫ୍ଲେମ୍‌ରେ ଆମେ ଇଟା ଭାଜମା। ହାଇ ଫ୍ଲେମ୍ ବିଲକୁଲ ଭି ନି କରବେ, କାହିଁକି ପୁଡ଼ିଯିବା। ଲୋ ଫ୍ଲେମ୍‌ରେ ଆମେ ଇଟା ଧୀରେ ଧୀରେ କରି ମଝି ମଝିରେ ଘାଣ୍ଟୁଥିମା। ଆଲୁ ସିଝିଗଲାନ, ଦେଖୁନ୍। ଏବେ ଇଟା ହେଇଗଲାନ ରେଡି କୁନ୍ଦ୍ରୁ ଆଉ ଆଲୁ ରେସିପି ହେଇଗଲା ଏବେ ରେଡି।